ତ ଦେଲାନ ଛାଡ଼ି ଲୋ, ତୁଇ ମୋର୍ ସାଙ୍ଗେ ହେଇଯା ସେଠି। ତୋର୍ ମୋର୍ ଦିଲ ଆଉ ନାଇଁ ହୁଏ ମ୍ୟାଚିଂ, ଯେତେ କରିଥିଲେ ପିଲା ତୁଇ ୱେଟିଂ। ହେ। ଜୁହାର, ଜୟ ମା ସମଲେଇ। ତ ଫ୍ୟାନ୍ସ ମାନେ, ଆଜିର ନୂଆ ଭିଡିଓରେ ଆପଣଙ୍କୁ ସ୍ୱାଗତ। ତ ଆଜିର ଭିଡିଓ ବହୁତ ଖାସ୍ ହେବା, ଆଜିର ଭିଡିଓକେ ଲାଷ୍ଟ ତକ୍ ଦେଖବେ, ସ୍କିପ୍ ନି କରବେ। ତ ଫ୍ୟାନ୍ସ ମାନେ, ସମ୍ବଲପୁରୀ ଇଣ୍ଡଷ୍ଟ୍ରି ଯେତେ ନୂଆ ନୂଆ ସମ୍ବଲପୁରୀ ସଙ୍ଗର ଅପଡେଟ୍ ଆସୁଛେ, ତ ଫାର୍ଷ୍ଟ ଅପଡେଟ୍ ସାରା ଅଡିଏନ୍ସକେ ଦେବାକେ ଚେଷ୍ଟା କରସୁଁ। ତ ଫ୍ୟାନ୍ସ ମାନେ, ସେ ନ୍ୟୁ ସମ୍ବଲପୁରୀ ସଙ୍ଗଟେ ଯେନ୍ଟା ରିଲିଜ୍ ହେଇ ସାରଲାନ, ଆଉ ସଙ୍ଗର ଟାଇଟଲ୍ ଯେନ୍ଟା ରଖାଯାଇଛେ କି ତୋ ଲଭର ତ ଦେଲାନ ଛାଡ଼ି। ଟାଇଟଲ୍ ୟୁନିକ୍ ଅଛେ ନାକି, ତୋ ଲଭର ତ ଦେଲାନ ଛାଡ଼ି। ସଙ୍ଗକେ ଯାଇକି ବହୁତ ସୁନ୍ଦର ଗାଇଛନ୍ ଯଶୋବନ୍ତ ସାଗର, ଅର୍ଚ୍ଚନା ପାଢ଼ୀ। ଆଉ ଯଶୋବନ୍ତ ସାଗର ଦାର ସଙ୍ଗ ଗୋଟେ ଯେତେବେଲେ ଆଏସି ବେବଫା ସଙ୍ଗ ଆଉ ଟଚିଂ ସଙ୍ଗ ତ ୟୁନିକ୍ ଲାଗ୍ସି, ଦର୍ଶକ ବହୁତ ପସନ୍ଦ ଲାଗ୍ସି। ତ ଏଇ ସଙ୍ଗ ବି ବହୁତ ସୁନ୍ଦର ହେଇଛେ, ଡୁଏଟ୍ ସଙ୍ଗ ଆଛେ, ଅର୍ଚ୍ଚନା ଦିଦି ବହୁତ ସୁନ୍ଦର ସଙ୍ଗ ଗାଇଛନ୍। ଆଉ ସଙ୍ଗକେ ଯାଇକି ବହୁତ ସୁନ୍ଦର ଲେଖିଛନ୍ ଦିଲେଶ୍ୱର ପ୍ରଧାନ, ବହୁତ ସୁନ୍ଦର ମ୍ୟୁଜିକ୍ ଦେଇଛନ୍, ବହୁତ ୟୁନିକ୍ ସେ ମ୍ୟୁଜିକ୍ ଦେଇଛନ୍ ଜନ ନିରଞ୍ଜନ ପାଣ୍ଡେ। ଆଉ ନାକି ରେକର୍ଡିଂ କରିଛନ୍ ଏଣ୍ଡ ମାଷ୍ଟରିଂ କରିଛନ୍ ମଣ୍ଟୁ ସାଗର। ଆଉ ସଙ୍ଗଟା ଯେନ୍ଟା ରେକର୍ଡିଂ ହେଇଛେ ଆରାଧନା ଷ୍ଟୁଡିଓ ବରଗଡ଼। ଆଉ ଫୁଲ୍ ସଙ୍ଗଟା ଯେନ୍ଟା ରିଲିଜ୍ ହେଇ ସାରଲାନ। ଆଉ ସଙ୍ଗଟା ଯେନ୍ଟା କି ମ୍ୟୁଜିକ୍ ସମ୍ବଲପୁରୀ ୟୁଟ୍ୟୁବ୍ ଚ୍ୟାନେଲ୍ ରିଲିଜ୍ ହେଇଛେ। ତ ଆପଣ ମ୍ୟୁଜିକ୍ ସମ୍ବଲପୁରୀ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନି କରଲେ ସବସ୍କ୍ରାଇବ୍ କରି ରଖିଦଉନ୍। କାଏଁଥିଲାଗି ୟୁଟ୍ୟୁବ୍ ଚ୍ୟାନେଲ୍ ଯଦି ନୂଆ ନୂଆ ସଙ୍ଗ ମାନେ ବି ଆସବା, ତ ଫାର୍ଷ୍ଟ ଅପଡେଟ୍ ଆପଣମାନେ ପହଞ୍ଚି ଯିବା। ତ ସଙ୍ଗକେ ଆପଣ ଦେଖିପାରିବେ, ଶୁଣିପାରିବେ, ଏନ୍ଜୟ କରିପାରିବେ। ଆଉ ତୋ ଲଭର ତ ଦେଲାନ ଛାଡ଼ି ସଙ୍ଗର ଲିଙ୍କଟା ମୋର୍ ଡିସ୍କ୍ରିପ୍ସନ୍ ରଖିଦେଇଛେ। ଆପଣ ନି ଦେଖିଲେ ଯାଇକରି ଚେକ୍ ଆଉଟ୍ କରୁନ୍, ସଙ୍ଗକେ ଶୁନୁନ୍, ଏନ୍ଜୟ କରୁନ୍, ଆଉ ସଙ୍ଗକେ ଅଧିକରୁ ଅଧିକ ଲୋକ ନିକେ ସେୟାର କରୁନ୍। ବହୁତ ସୁନ୍ଦର ସମ୍ବଲପୁରୀ ସଙ୍ଗଟେ ଆସିଛେ, ବହୁତ ବଢ଼ିଆ ଲାଗୁଛେ। ଆଉ ଯଶୋବନ୍ତ ସାଗର ଦାର ଯେତେବେଲେ ଆଏସି ଗୋଟେ ୟୁନିକ୍ ହିସାବ ବସ, ବହୁତ ପସନ୍ଦ ଲାଗ୍ସି। ତ ଏଇଟା ବି ବହୁତ ସୁନ୍ଦର ହେଇଛେ। ଆଉ ବର୍ତ୍ତମାନ ଅର୍ଚ୍ଚନା ପାଢ଼ୀ ଆଉ ଯଶୋବନ୍ତ ଡୁଏଟ୍ ସଙ୍ଗ ଆସୁଛେ, ଆଉ ବର୍ତ୍ତମାନ ହିଟ୍ ଉପରେ ହିଟ୍ ସଙ୍ଗ ନେଇ ଆସୁଛେ, ଆଉ ଦର୍ଶକ ବହୁତ ପସନ୍ଦ ଲାଗୁଛେ। ତ ଏ ସଙ୍ଗକେ ଆପଣ ବହୁତ ପରିମାଣ ସପୋର୍ଟ ଦଉନ୍, ପ୍ୟାର ଦଉନ୍, ବହୁତ ଲୋକଙ୍କୁ ସେୟାର କରୁନ୍। ଆଉ ସମ୍ବଲପୁରୀ ଇଣ୍ଡଷ୍ଟ୍ରି ଯେତେବେଲେ ନୂଆ ନୂଆ ସଙ୍ଗ ବି ଆସୁଛେ, ତ କେତେ କେତେ ୟୁଟ୍ୟୁବ୍ ଚ୍ୟାନେଲ୍ ଆସୁଛେ, ତ କେତେ ଅଡିଏନ୍ସକେ ପହଞ୍ଚି ପାରୁଛେ, କେତେ ଟୋଟାଲି ପହଞ୍ଚି ନି ପାରବା। ତ ସଦାବେଳେ ଚେଷ୍ଟା କରସୁଁ ଯେତେ ନୂଆ ନୂଆ ସଙ୍ଗ ବି ଆସୁଛେ, ଅଧିକରୁ ଅଧିକ ଅଡିଏନ୍ସକେ ପହଞ୍ଚାବାର୍ ଲାଗି। ତ ଏ ସଙ୍ଗକେ ଆପଣ ବହୁତ ପରିମାଣରେ ସପୋର୍ଟ ଦଉନ୍, ପ୍ୟାର ଦଉନ୍, ବହୁତ ଲୋକଙ୍କୁ ସେୟାର କରୁନ୍। ତ ଫ୍ରେଣ୍ଡସ୍ ମାନେ, ଭିଡିଓଟା କେନ୍ତା ଲାଗଲା? ଭିଡିଓ ଯଦି ଭଲ ଲାଗଲା, ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ଆର୍ ଏନ୍ତା ନୂଆ ନୂଆ ସମ୍ବଲପୁରୀ ସଙ୍ଗର ଅପଡେଟ୍ ପାଇବାର୍ ଲାଗି ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ତ ଫ୍ରେଣ୍ଡସ୍ ମାନେ, ଫିର୍ ଆମେ ଭେଟମା ଏନ୍ତା ଏନ୍ତା ନୂଆ ନୂଆ ଭିଡିଓରେ।